ହାଇ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ମୋର୍ ଆଉ ଗୁଟେ ମିନି ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆଜିର ମୋର୍ ଇ ଭିଡ଼ିଓରେ ରହିଛେ ଆମର୍ ଇ ପଶ୍ଚିମ ଓଡ଼ିଶାର ଗୁଟେ ତିହାରକେ ନେଇକରି, ଯେନ୍ଟାକି କହେସନ୍ ପୋ ଜିଇଁତିଆ। ପୋ ଜିଇଁତିଆଟା ଆକ୍ଚୁଆଲି ଦଶହରା ମାସେ ହେଇଯାଏସି। ଆମର୍ ଦଶହରା ମାସ ଷ୍ଟାର୍ଟ ହେଲେ ତ ଦେବୀ ଦେବତାର୍ ଦିନ। ଇଟା ଆମର୍ ପୋ ଝିର୍ ଲାଗି ମାନସିକ କରିକରି ମା ମାନେ ରଖସନ୍। ଆଫ୍ଟର ମ୍ୟାରେଜ୍ ଗୁଟେ ଲେଡ଼ିଜ୍ ତ ମା ଏଖା ବନବା, ସେଥିର୍ ଲାଗି ଆମର୍ ଇଆଡ଼େ ମାନ୍ୟତା ରହିଛେ, ଯାହାକି ଛୁଆ ପିଲା ନି ହେଇଥିବା ବି ଇ ଉପାସଟା ରଖଲେ ଭଲ୍ ଛୁଆ ପିଲା ହେସି ବୋଲି ବି ମାନ୍ୟତା ରହିଛେ। ସେଥିର୍ଲାଗି ସକାଲୁ ଉପାସ ରହିକରି, ନିର୍ଜଳା ଉପାସ, ବିନା ପାଣି କିଛି ନାଇଁ, ନିର୍ଜଳା ଉପାସ ରହିବେ। ସନ୍ଧ୍ୟାରେ ସବେ ନଦୀକେ ଯାଇକରି ଗାଧେଇକରି ସେଠାରେ ପୂଜା କରସନ୍। ଫାଷ୍ଟ ଇଟା ପୂଜା ରହେସି, ସନ୍ଧ୍ୟା ପୂଜା ଯେନ୍ଟା କହେସନ୍। ତାପରେ ଗାଧେଇ ପାଧେଇ ଆସିକରି ଘରକେ ପଲେଇ ଆସନ୍। ଇଟା ଲୋକଙ୍କର ମନଙ୍କର ଆସ୍ଥା, ବିଶ୍ୱାସ, ଲେଡ଼ିଜ୍ ମାନଙ୍କର ଖୁସି ଦେଖୁନ୍, ଡ୍ୟାନ୍ସ ଫ୍ୟାନ୍ସ କରୁଛନ୍ କେତେ ଔଷଧ। ଆଗ କାଲର୍ ଲେଡ଼ିଜ୍ ମାନଙ୍କର ବହୁତଟେ ଜିନିଷ୍ ଥିଲା, ଆମେ ତ ଏବେ ଜାଣୁନି ହେତେ।